ହ୍ୟାଲୋ ଗାଇସ୍, କେନ୍ତା ଅଛ? ଆଶା କରୁଛେଁ ଭଲ୍ ଥିବ। ଆମେ ଯାଉଛୁଁ ନ୍ୟୁ ଇୟର୍ ସେଲିବ୍ରେସନ୍ ଲାଗି କୋକସରାକେ କେଗାନି। ଫାଇନାଲି ଆମେ କୋକସରା ସେ ଦୁକାନକେ ପହଞ୍ଚି ଯାଇଛୁଁ। ଯେନ୍ ହିସାବେ ଆମକେ କେକ୍ ମାନକେ ଦେଖେଇ ଦେସନ୍ ଯେ ଆମର୍ ମାଇଣ୍ଡ ହେଇଯାଏସି ଖରାପ୍। ଆର୍ ଆମକେ ପଇସା ଥିଲେ କାଏଁରେ ଜୀବନ ନି ଯାଏତୁଁ ସବକେ ବୋଲି ଭାବୁଥିଲୁ। ପାଞ୍ଚ ଛଅଟା କେକ୍ ଦେଖାଲା ପରେ ଇ କେକ୍ ଆମକେ ବେଶୀ ପସନ୍ଦ ଲାଗ୍ସି ଯେ ଆମେ ଇ କେକ୍କେ ପ୍ୟାକିଂ କରିଦେସୁଁ। ଫୁଲ୍ ବାଲା। ଖୁସିନେ ଦେଖିକରି ଆମର୍ ଦାଦାମାନେ ବି ଟିକେ ହାଇ କରିଦେଲେ। କରି କରି ସରଲା ପରେ ଆମେ ପଇସା ଦେଇକରି ଇନୁ ଧରିକରି ବାହାରି ଯେସୁଁ। ବାବୁ, ହେତ୍କି ଆର୍ ଇ କରବାର୍ ନାଇଁ। ଆମେ ବାହାରି ଗଲୁ ଗାଁକେ। ଯାଏସି ଯେ ଆମେ ପେଟ୍ରୋଲ ଟ୍ୟାଙ୍କ ଥି ଯାଇକରି ପେଟ୍ରୋଲ ବି ଟିକେ ପକେଇ ଦେସୁଁ। ପେଟ୍ରୋଲ ପକେଇଲା ପରେ ଫିର୍ ଆମେ ଗାଁକେ ବାହାରି ଦେସୁଁ। ଫାଇନାଲି ଗାଁକେ ପହଞ୍ଚି ଗଲୁ। ତାରପରେ ଦେଖି ଦେସୁଁ ଯେ ପିଲାମାନେ ବ୍ୟାନରକେ ବାନ୍ଧି କରି ପୁରା ରେଡି କରି ଦେଇଥିସନ୍ ନା। 2025କେ ଆମେ ବିଦା କରବା ଲାଗି ବଏଲରକେ ବଲି ଦେବା ଲାଗି ଆନିଥିସୁଁ। ଫାଇନାଲି ଆମର୍ ଚିକେନ୍ ବନା ରେଡି ହେଇଗଲା ନା। ଇନ ଆମେ ପିଲାମାନକେ ଯେନ୍ତା ଡାକି ଦେସୁଁ। ବୁଆରେ, ଚିକେନ୍କେ ଦେଖିକରି ତ ମୋର୍ ଲାର୍ ଥିବି ଯାଏସି ଆରେ। ହଏ, ହଏ। ନି କହ ରେ ବୁଆ, ମୁଇଁ ଧରସି ତା ବଲସି ଗୋଟେ ଉଧାନ ଯାଏସି ଆର୍ ମୁର୍ସୋ ମୁର୍ସୋ ଚାବି ଦେସି, ଦନାକେ ଫିକି ଦେସି। ଇ ପିଲାକେ ଦେଖ, ଯେନ୍ ହିସାବେ ଖେସି ଯେ ବୁଆ 8-10 ବରସ୍ ନି ଖେଲା ପୁରା ଖଉଥିସି। ଖେଇ ଖୁଆ ସରଲା ପରେ ଆମେ କେକ୍ କଟିଂ ଆରମ୍ଭ କରବା ଲାଗି ଟାଇମ୍ ହେଇଯାଇଥିସି ନା ଯେ କେକ୍କେ ଆନିକରି ଗାଡ଼ି ଉପରେ ରଖିଦେସୁଁ। 8, 7, 6, 5, 4, 3, 2, 1. କେକ୍ କଟିଂ ସରଲା ପରେ ଯେନ୍ ହିସାବେ ନାଚା ନାଚି। ଯେନ୍ ହିସାବେ ନାଚା ନାଚି ଦେସନ୍ ଯେ କମରେ ଫାଟି ଦେବାର ବେଲେ। ଆମର୍ ନ୍ୟୁ ଇୟର୍ ସେଲିବ୍ରେସନ୍ ଯଦି ଭଲ୍ ଲାଗଲା ବେଲେ ଲାଇକ୍, କମେଣ୍ଟ ଆଣ୍ଡ ସବସ୍କ୍ରାଇବ୍ କରବେ ନାଇଁ ଭୁଲବେ। ଧନ୍ୟବାଦ।